ଶୁଣିବାକୁ ମନ ହୁଏ ପ୍ରାଣ ଧନ ସଜନୀରେ। ଏ ତେବେ ବ୍ରତେ ଯିବି ମୁହିଁ। ଯଦି ଆମର ଦୂତୀ ହେଇଥିବେ, କାର ଗର୍ଭେ ଜନମ ହେଇଥିଲେ ଯେ କହେବେ, ତାକର ମା ବାପା ନା କହେବେ, ଆର୍ ତାକର ଘରଟା ନା କହେବେ, ଟିକେ ପଚରା ତ। ସଜନୀ। ହଁ। ତୁମର ଖାତା ଟିକେ ଖୁଲ। ଖାତା ଖୁଲମି? ହଏ। ନା ଗୋ ମାମୁ, ମୋର ଘରଟା ନା ମୁଇଁ କେନ୍ତା କରି କହେମି? ଏତେ ଲୋକ୍ ଯେନ୍ ଅଛନ୍ ମତେ କାଁ ରେ ଦେଖରେ, ତାର ଘରଟା ନା ଧରୁଛେ ନାଇଁ ବଲ। ତୁଇ ସବକେ ଘରଟା ବଲବୁ ଭାଲେ କହେବେ। ଖାଲି ବୋଲେ ତାକର ଘରଟା ନା କହବାର୍ ଲାଗି ଦୂତୀ ଘରେ ଲାଜେ ହଉଛନ୍। ହଏ। ଯଦି ତାକର ଘରଟା କେ ମର୍ଡର କରି ଦେଇଛେ, କି କେନ୍ ଗାଡ଼ି ନେ ପିଟି ହେଇକରି ମରି ଯାଇଛେ, ଜେଲ୍ କେ ଯେତେବେଲେ ଯିବେ ରେ ବାବୁ, କୋର୍ଟ ଭିତରେ ଯେତେବେଲେ ଜଜ୍ ପଚରାବା କାଁ ବୋଲି କହିବେ? ସେନେ କାଁ ବଲବ? କାଁ ବୋଲି ଦସ୍ତଖତ ମାରିଦେବି। ଆରେ, କୋର୍ଟରେ ଦସ୍ତଖତ ଚଲିବ ନାହିଁ। ଚଲିବ। ଯଦି ଚଲିବ ବୋଲେ ନିଆଁ ଜଲିବ। ଇଟା ଗୁଟେ ଜେଲ୍ ଏ, ଇନେ ବାଧ୍ୟ ତୁମର ଘରଟା ନା କହେବାର୍ ଲାଗି। ନା ଗୋ ମାମୁ, କହିଦେମା। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗୃହସ୍ଥ ପୁଛିଲ, ମାତା ପିତା ମତେ ଗୃହସ୍ଥ ପୁଛିଲ, ଶାରଦା ଅଟଇ ମୋର ମାତା, ଆଗ ଶାରଦା ଅଟଇ ମୋର ମାତା, ବିଶ୍ୱକ ଅଟଇ ମୋର ପିତା ଗୋ, ଭୈରବ ମୋର ପତି। ବାବୁ। କାଁ ହେଲା? ଇ ମାଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରି ବସିଲେ। ଏବେ ଧରୁଛନ୍, ଧରୁଛନ୍। ଆଜକାଲି ଧରୁଛନ୍ ରେ ବାବୁ ମାଝି ମାନେ ମୁନୁଷ ମାନଙ୍କର ନାଁ। କାଁ ହେଲା ଯେ ଧରୁଛନ୍? କାଁ ହେଲା ମାଝି ମାନେ ମୁନୁଷ ମାନଙ୍କର ନାଁ ଧରିଛନ୍ ଜାନିଛୁ? କାଥିର୍ ଲାଗି? ଯେତେବେଲେ ହାଇଦ୍ରାବାଦର ଟଙ୍କା କମ୍ପାନୀର ବସି ରହେଲା, ହଁ। ସେ କମ୍ପାନୀର ପଇସାକେ ଆମର ଓଡ଼ିଶାକେ ପଠେଇଦେଲା। ହଁ। ଓଡ଼ିଶା ଥି ସେ କମ୍ପାନୀର ପଇସା କାଣା କରିଛନ୍ ଜାନିଛୁ? କାଣା କରିଛନ୍? ଏସକେଏସ୍ ଗ୍ରୁପ ବନେଇଛନ୍ ମାଇକ୍ରୋ ଫାଇନାନ୍ସ। ହଁ। 7 ଦିନିଆ ଗ୍ରୁପ ବନେଇଛନ୍। ମୁନୁଷ ଯଦି ହାଇଦ୍ରାବାଦ କମ୍ପାନୀକେ କାମ କରି ଯାଇଛେ, ମାଝି ନାଁରେ ଯଦି 40,000 ଟଙ୍କା ଲୋନ ପଲେଇ ଆଇଛେ, ବାଧ୍ୟ ଘର ପଇସା ଉଠା ଯାଇ ଚଲି। ନାଇଁ ହେଲେ? ଏ ଗ୍ରୁପ ପାର୍ଟି ଯେନ୍ ଦିନ ବାହାରଲା, ମାଝି ମାନେ ମୁନୁଷ ମାନଙ୍କର ନାଁ ଧରି ପଇସା ଉଠଉଛନ୍ ପଚରା। ହେଥିର୍ ଲାଗି କହେସନ୍ ରେ ପିଲା। କାଁ ବଲସନ୍? ଇ ମାଝିକୁ ଖାଏଲା ଗ୍ରୁପ ପାର୍ଟି, ଆର୍ ମୁନୁଷକେ ଖାଏଲା ମଦ ଭାଟି। ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ ଆର୍ ମାଝି ହେଲା ବରବାଦ। ଟଙ୍କା ଛୁଟୁଥାଉ, ଲୋନ ଆଇଛେ ବୋ। ରାମ ରାଇଜେ ଗୁରସ୍ ଭାତ୍ ବୋଲେ କୃଷ୍ଣ ରାଇଜେ ଘି, ନବୀନ ରାଇଜେ ପାଉଚ୍ ଜରି ଚିପି ଚିପି ପିଇଲେ ଲେଖାନ୍ ଲାଗୁଥିବା ନି। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯିବୁ ତାମିଲନାଡୁ ବୁଆ? ଭୈରବ ମୋହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ, ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀଚରଣେ ରହୁ ମତି। ନା ଗୋ ମାମୁ, ହେଲା କାଁ ପଚର? କାଣା ହେଲା? କାଣା ହେଲା? କିଛି ନି ହେବା। ବାବୁ, ତୁଇ ଯା ଜନମ ଛୁଆକୁ ଟିକେ ପଚରାବୁ ଯା। ବାବୁ ରେ, ତୋର ମାର୍ ନା କାଣା, ତୋର ବାପାର୍ ନା କାଣା ବୋଲେ ସେ ଛୁଆ କାଁ ବଲବା? ମୋର୍ ମାର୍ ନା ଓମକାର, ମୋର୍ ବୁଆ ନା ଢିଙ୍କା। ଆଜକାଲି ତ ଜନମ ଛୁଆ ଗୁଟେ ଜାନୁଛେ ମା ବାପାର୍ ନା। ହଁ। ତୁମର ମା ବାପାର୍ ନା ଶୁନବାର ଦରକାର ନାଇଁ ନ। ଦୂତୀ କେନ ଜନମ ହେଇଥିଲେ ପଚରା। ତମେ କେନ ଜନମ ହେଲ, ତଲେ ହେଲ କି ଉପରେ ହେଲ ଯେ? କେନ ଜନମ? ହସ୍ପିଟାଲରେ ଜନମ ହେଇଛେ। ହସ୍ପିଟାଲରେ ହେଇଛୁ? ହଏ। ଯେ କେତେ ନମ୍ବର କ୍ୱାର୍ଟର ଥିଲା ସୋର କରିଛୁ? 4 ନମ୍ବର। ବୁଆ, ତୁଇ 4 ନମ୍ବର କ୍ୱାର୍ଟର ଥି ହେଇଛୁ? ହଏ। ବେଡ କେତେ ନମ୍ବର ଥିଲା? 14 ନମ୍ବର ଥିଲା। ବୁଆ, ତୁଇ 14 ନମ୍ବର ବେଡ ଥି ହେଇଛୁ ଆର୍ ନାରେ କୁହା। ଇ ମୁଠା ଆଡ଼େ। ଆଶା ତ ଲାଗେ ମୁଠା ଆଡ଼େ ହେଇଛେ। ତୁଇ ସେଥି ହେଇଥିବୁ। କେନ୍ଥି? ଉପରେ। ଉପରେ? ସେ ଆମ୍ବୁଲାନ୍ସ ଥିବ ଗାଡ଼ି ଉପରେ। ନା ଗୋ ମାମୁ, କେନେ ଜନମ ହେଇଛେ ଯେ କହିଦେମା। ହଏ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା, ଆଗ ରୈବତ ପିତା ଶୈଳ ମୋର ମାତା, ସ୍ୱର୍ଗପୁରେ ମୋର ଘର ବେଣୁଧର ବସୁ ବିଦ୍ୟାଧର ବର। ଶରତେ କପେ ଶାପ ଦେଲେ, ମଞ୍ଚ ପୁରେ ଥାଅ ପୁଣାରେ ସହିତ। ସନ୍ଦେହ ତୋର ଦରିନ। ମନ୍ଥରା ନାମରେ ହେବୁ ଯେତେବେଲେ, ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ଆଗ ପଶ୍ଚିମ ଦିଗରେ ନନ୍ଦ ଉଆସରେ, କୃଷ୍ଣଙ୍କ ପତି ପାଇବୁ ଆରେ ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, କହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ, ଆଗ କହିଲି ବୁଝାଇ ଆହେ ଭାବଗ୍ରାହୀ, ରସିକ କହେ ଗୀତାରେ ବାପଧନ। ଦେବୀ ଶାରଳା କୃପାରେ। ନାଗ ମାମୁଁ। କାଁ ହେଲା, କାଁ ହେଲା? ହେଲା କାଁ ପଚର? ହେଲା ଗୋ, 10 ନମ୍ବର ମାଇ ଘରକେ ଆନି ଦେବ ଯୋ। ସେ ମୋର୍ ମାଇ ଘରକେ ଆନି ଦେବ ଯୋ। ନାଗ ବାବୁ, ଯିବାର ତ ଯିମି। କାଁ ହେଲା? ବୋଇଲେ ମତେ କାଣା ଦେବ? ଇ ଗୁଟେ କଥା କହିଥିଲେ କେତେ ଦୂର ଯାଇ ସାରତନ। ଆର୍ ସିଆଡୁ ଫିରି ସାରତେନ ନାଗ ବାବୁ। ଫିରି ସାରତେନ। ମୁଇଁ ଜାଣ ତାଣ ଦେବ ତ? ତମେ ଯେନ୍ଟା ବୋଲବ ସେଟା ଦେମି। ମୁଇଁ ଯେନ୍ଟା ବୋଲେ ସେଟା ଦେବ? କେନ୍ଟା? ହେଟା ବୋଲେ କେନ୍ଟା? କାଁ କରବ? ସବୁ ଦେବ। ଏ ନିଶାରାତି ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। ଏ ନିଶାରାତି ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। ଏ ନିଶାରାତି ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। କୁମୁଦ ଯେନେ ବିରସ ହୋଇ ନ ଦେଖି ଚାନ୍ଦ, କୁମୁଦିନୀକୁ ଦେଖି ମୁଁ ହେଇଲି ଅନ୍ଧ। କୁମୁଦ ଯେନେ ବିରସ ହୋଇ ନ ଦେଖି ଚାନ୍ଦ, କୁମୁଦିନୀକୁ ନ ଦେଖି ମୁଁ ହୋଇଲି ଅନ୍ଧ। ମନେ ନ ଭଲ କିଛି ଯା କର ଧରୁଛି, ମନେ ନ ଭଲ କିଛି ଯା କର ଧରୁଛି, ରସବତୀ ରାଇ ଦେଲା ବିପତ୍ତି। ଏ ନିଶାରାତି ତୁମେ ଯାଅ ଗୋ ଦୂତୀ, ଆନି ଦିଅ ମତେ ସେ ଭାନୁ ଦୁହିତୀ। ମୋର୍ କଥା ମାନ, ଆର୍ ଯାଇକିରି ମୋର୍ ମାଇ ଘରକେ ଗା ମନିକେ ଆନି ଦେବ ଗୋ। ନାଗ ବାବୁ। କାଁ ହେଲା ଗୋ? ତୁମେ ଯାଅ, ମୁଇଁ ଆନି ଦେମି ନ। ନାଇଁ ଠକ ତ? ନାଇଁ ଠକେ। ମତେ ମୋର୍ ମାଇ ଘରକେ କେନ୍ କେନ୍ ଦେବ ଜାନିଛ? କେନ୍ କେନ୍ ଦେମି? ମତେ ମୋର୍ ମାଇ ଘରକେ ଯମୁନା ଖଣ୍ଡି କଦମ ତଲକେ ଆନି ଦେବ। ମୁଇଁ କଦମ ତଲେ ଲୁଚକାଳି ଖେଲୁଥିମି। ସେ ଠକା ଠକି ନାଇଁ କରବ। ନେଇ ଠକେ। କାଲି କେନ୍ତା ଠକି ଦେଲୁ, ଆମେ ଉଠ ବସ, ଉଠ ବସ ହେଇଯାଉଛୁ। ହେଟା ତ ଥରେ ଠକିଛେଁ। ଆର୍ ସେ ପରଦିନେ? ହେଟା ଥରେ। ଆର୍ ସେ ପରଦିନେ? ହେଟା ଥରେ। ଆନିଦେବ? ହେଟା ଥରେ। ହେଟା ଥରେ, ହେଟା ଥରେ, ଯେତେ ଥର ହେଲେ ଗଲେ ହେଟା ଥରେ। ଆରେ। ନା ଗୋ ମାମୁଁ। ଓ। ଆମେ ଯିମା, ଡାକ ଦେଲେ ଶୁନବେ ତ? ତହୁ ଦୂତିକା ପ୍ରବେଶ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ରାଧିକାକୁ ଭେଟି ଏକାନ୍ତ ଯୁଗେ। ଇମା, ଇଟା କେନ୍ତା ହେଲା? ଆର୍ ସଜନୀ ସଜନୀ ବଲି କିଏ ଡାକ୍ ଦେଲା ରେ? ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଚାରି ଦିଗେ ପଡ଼ିଅଛେ ଚାରି ଗୋଟି ତାଲା, ଚାରି ଦିଗେ ପଡ଼ିଅଛେ ଚାରି ଗୋଟି ତାଲା ରେ। ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଶୁଣ ଶୁଣ ଲୋ ଚଞ୍ଚଲା, ମରା ଲାଗଲା ବେଲେ ପକାଦେଲୁ ତାଲା ଲୋ, ଖୁଲି ଦେ, ଖୁଲି ଦେ ତାଲା, ମୋର୍ 6 ହେଲା, ଖୁଲି ଦେ, ଖୁଲି ଦେ ତାଲା। ଏତ୍କି ରାତିକେ ଆସିଛୁ, ସଜନୀ ବୋଲି ଡାକୁଛୁ, କିଏ ଲୋ ତୁଇ ସଜନୀ ବୋଲି ଡାକୁଛୁ? ନନ୍ଦର ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ଶ୍ରୀମତୀ ଲୋ ପଠେଇଛନ୍ ଏତ୍କି ରାତି। ଆରେ ରସେଇ ବସେଇ କହେ ସେ ରସିକ ପିଲା, ଆରେ ରସେଇ ବସେଇ କହେ ସେ ରସିକ ପିଲା ଲୋ। ଖୁଲି ଦେ, ଖୁଲି ଦେ ତାଲା, 6 ହେଲା, ରସାଳି କଷି ହେଲା। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। କେନ୍ ପରା କେନ୍ ଗଲି, ନୁରୁଥିଲୁ ଲୋ ନିଆଲି, ମୋର୍ ଛଏଲି ଖୁଜୁଥିଲୁ ରେ ନିଆଲି। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। କେନ୍ ପରା କେନ୍ ଗଲି, ନୁରୁଥିଲୁ ଲୋ ନିଆଲି, ମୋର୍ ଛଏଲି ଖୁଜୁଥିଲୁ ରେ ନିଆଲି। ନା ଗୋ ମାମୁଁ, ମା, ଏତେ ନିଶା ରାତି କିଏ ଗୁଟେ ଆଇଛନ୍। ଆଉ ଆମର୍ ବାଟ୍ ଦୁଆରେ ସଜନୀ ସଜନୀ ବୋଲିକେ ଡାକ୍ ଦଉଛନ୍। ମା, ଆମର୍ ଚାରି ଦିଗେ ଆମେ ଚାରିଟା ତାଲା ପକେଇଛୁଁ ଗୋ। ଆମର୍ ସଜନୀ ହେବେ ବୋଲେ ତ ତାଲାକେ ଖୋଲିକରି ଘରକେ ଆସି ପାରବେ। ଅଲଗା କିଏ ଗେଲେ ତାଲା ଖୋଲି ନାଇଁ ପାରନ୍, କେ ଘରକେ ଆସି ନାଇଁ ପାରନ୍। ସତ୍ କଥା ରେ ମା। ନା ଗୋ ମାମୁଁ। କାଁ ବୋଲୁଛନ୍? ଏ ମା, ତାକର୍ ଚାରି ଦିଗେ ଚାରିଟା ତାଲା ପକେଇଛନ୍। ତାଲା ବେଲେ? ଜୁଗୁଆ ରଖିଛନ୍। ଜୁଗୁଆ ରଖିଛନ୍। ସେମିକେ ଯେବେ ଜୁହାର ବିନତି କର୍ମା ତ ଘରକେ ଯିମା, ଆମେ ଯାଇ ନାଇଁ ପାରୁ କଥା। ସେଟାକୁ ଜୁହାର ବିନତି କର୍ମା ଆର୍ ଘରକେ ଯିମା। ହଏ! ନା ଗୋ ମାମୁଁ। ହେନ୍ତା ହେଲେ ଜୁହାର ବିନତି କର୍ମା, ଘରକେ ଯିମା ନିକେ? ହଏ! ଶୁଣ ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି, ପୂର୍ବ ଦିଗେ ଧାତା ହର ଜଗି ଅଛନ୍ତି। ପଶ୍ଚିମ ରାଧିକା ଚଞ୍ଚଳ। ଆର୍ ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ସଜନୀ ନିମନ୍ତେ ବିଜେ କଲ ଲୋ ମକର। ମା, କଦଲୀ ଗଛକେ ମାଇଲି ଫଗୁ ଫକଲା, ଆର୍ ପୂର୍ବ ସାଙ୍ଗ ଦେଖି କରି ମୋର୍ ଛାତି ଧକ୍ କଲା। ଏ ମା, ଶୁଖି ହେଇଯିବ, ଶୁଖି ହେଇଯିବ, ପୁତା ନାଇଁ ଧକ୍ ଧକେ। ଏ ଘର ବନ୍ଦ ବର ବାହାରେ ଜୁଟି ଆଡୁଆ ପୋଇ ମେଲା, ତୁମର ବାରାଡ଼େ ଚୋର ସମେଜନ ହେ, ସିଙ୍ଗାରେ ଦେଇଛ ତାଲା। ଦେବେ ନି। ମା, ଜାନଲି ସଖୀ ତୋରି ମାୟା, ଭିତରେ କପଟ ଉପରେ ଦୟା। ଉପରେ ଉପରେ ବଲସ ବସ ବସ, ତମର ହେ ଭିତରେ ଭିତରେ କର କସ। ଏ ପୁଟି ବାରିଲ ରେ, ତୁମର ହେ ଝୁମକା ଲଗା ପଇରି। ମା, ତୋର କଥା ମୁଇଁ ଜାନିଛେ, ତତେ ଗାଦଲା ଗାଟୁ ଚିହ୍ନିଛେ, ତୁଇ ଚହଲ ମହଲ ଗୁରି, ହେଡୁଆ ଲଗା ଝୁରି। ଏ ମିଛାଟ ବୋଲେ ଅନେ, ଆମେ କହେଲେ ଚଚରାସ, ତୁମେ କହେଲେ ବନେ। ମା, ଯା କହେଲ କହେଲନ ଆର୍ ଗୋରକେ କସନା ପଏଲାନ। ନାଲୁ ମକର। ହଁ। ମା, ମୋର୍ କଥା ହେତାସ? ତୁମର କଥା? ମୁଇଁ ଖାଏଲା ବେଲେ ହେତାସି, ଆର୍ ଶୁଇଲା ବେଲେ ବି ହେତାସି, ଆର୍ ହଗି ବେଲେ ବି ହେତାସି। ନା ଗୋ ମାମୁ, ନାଇଁ ଜାନି। କେନ୍ ତୁଇ କି ଗଗ ବଲବୁ? ଶିଖେଇ ନେବ ବେଲେ। ଯିବୁ ତ ଅଙ୍ଗନବାଡ଼ି ନିକେ, ଅଣ୍ଡା ଦେବୁ। ଖାଏବୁ। ନା ଗୋ ମାମୁ, ମା, ମୋର୍ ମକର ଆର୍ ମୁଇଁ ଗୋ, ଟୁକେଲ୍ ବେଲେ କେତେ ସାଙ୍ଗ ହଉଥିଲୁ। ହଏ ଗୋ। ମା, ଯାହିଁ ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ। ହଏ। ମା, ଦେଖ ତ, ଯେନ୍ ଦିନୁ ମୋର୍ ମକର ବିହା ହେଲେ ଗୋ, ମା ଘରୁ ଶାଶ ଘରକେ ଗଲେ, ସେତ୍କି ଦିନୁ ସବୁ ଛୁଚାଟା। ଆରେ ଚନା ଘିଚି ଗଲେ ଗଲେ କଞ୍ଚାଟା। ଏ କଞ୍ଚାଟା। ଇଟା ପୁଜଡ଼ିଟା କାଁ ରେ? ତୋରଟା ପୁଜଡ଼ିଟା, ତୋର ବିହନ ସେଲେଇ ଗଲାନ। ଇ ବର୍ଷା ଲାଗି ପରେ। ତୋରଟା ଲେସେଇ ଯାଇଛେ। ପରେ। ମା, ଇଟା ପହେଲା ଏକରେ ଆସିଛନ୍ ଗୋ। ହଏ। କାଁ ହେଲା ଯେ ଆସଲେ ଯେ ପଚରେଇ ଦେଖତେ। ପଚରେଇ ଦେଖ। ପଚରେଇ ଦେଖ, ଇଟା ଠିକ୍ ନାଇଁ। ସତେ ବୋଲଛେ। କୁସୁମ ବରନୀ ଦିବ୍ୟ ବିଲାସିନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ। କୁସୁମ ବରନୀ ଦିବ୍ୟ ବିଲାସିନୀ, ଆହା ମୋର ଦୂତୀ ସଜନୀ। ଦୁଲୁକୁଛେ ଛାତି ଅବେଲିଆ ଦେଖି, ଦୁଲୁକୁଛେ ଛାତି ଅବେଲିଆ ଦେଖି। କହ ଆସିଛ କେନ୍ କାରଣେ ହୋ, ସତେ କହ ମୋର ଧନ। ତମକୁ ଦେଖି ମନ ଛନ ଛନ, ଦେଖ ତ ତମକୁ ଦେଖି ମନ ଛନ ଛନ, କେଁ ସତେ କହ ମୋର ଧନ। ମୁନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁପୁର ଫୁସୁର ହେସନ୍ ଲୁକେ, ଟୁପୁର ଫୁସୁର ହେସନ୍ ଲୁକେ, ଟୁପୁର ଫୁସୁର ହେସନ୍ ଲୁକେ। ମୁନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁପୁର ଫୁସୁର ହେସନ୍ ଲୁକେ। ଅବନ୍ଧା ଅଛନ୍ ନା ଯେ ଯାହା କହେସନ୍, ଅବନ୍ଧା ଅଛନ୍ ନା ଯେ ଯାହା କହେସନ୍। ତାକର୍ ମୁହେଁ ନାଇଁ ବାଡ଼ ବତା ଗୋ ମୁନୁଷ୍ ଜାତିର୍ ଚଲନ। ତାକି ତର୍କି ଯାଉଛେ ମୋର୍ ଦିନ, ତାକି ତର୍କି ଯାଉଛେ ମୋର୍ ଦିନ ହୋ ମୁନୁଷ୍ ଜାତିର୍ ଚଲନ। ସବୁ ସହି ହେସି, ସହି ନାଇଁ ହୁଏ, ଇଟ ପାଦା ଏକା କଥା, ଇଟ ପାଦା ଏକା କଥା, ଇଟ ପାଦା ଏକା କଥା। ସବୁ ସହି ହେସି, ସହି ନାଇଁ ହୁଏ, ଇଟ ପାଦା ଏକା କଥା। ଦେଖେଇ ଶୁନେଇ ମୁହୁଁକେ ହଲେଇ, ଦେଖେଇ ଶୁନେଇ ମୁହୁଁକେ ହଲେଇ। ଏ ସତେ କହୁଥିସନ୍ କେତେ କଥା ହୋ, ସେମାନେ ସଂସାରେ ସତେ। ଆଉ ଦୁନିଆ ଯାକର ସତେ, ଦେଖ ଆଉ ଦୁନିଆ ଯାକର ସତେ, ସେମାନେ ତ ସଂସାରେ ସତେ। ନାନୁ କର। ହଁ। ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ମୁନି ହେତା ବୋଲୁଛେଁ। ନା ଗୋ ମାମୁଁ। ନା ଗୋ ମାମୁଁ। କହିଦେମା କାଁ ବୋଲୁଛେଁ। କହିଦେମା। ଓଏ ବନ୍ଧୁ। ନା ହୋ ମକର। ହଁ। ତୁମର ଆମର ଗୁଟେ ଗୁପତ କଥାଟେ ଅଛେ। ଗୁପତ କଥା? ହଁ। ମା, କହିଦେଖ ତ। କାହାକେ ନାଇଁ କହ ତ। ନାଇଁ ଲୋ। ଜମିତ ମାତା ଲୋକଟା କହେବେ କାଁ? କହିଦେବେ କାଁ ବୋଲୁଛେଁ, ମତେ ଡର ଲାଗୁଛେ। ତୁଇ ସିନା ଲୋନ୍ ଫୋନ୍ ଏନ୍ତା ବୁଆ, ଇନେ ସେନେ, ସେତାର କଥା ସେନେ, ଆର୍ ସେତାର କଥା ସେନେ କହେସୁ। ହେନ୍ତା ହେଲେ କହିଦଉଛେଁ। ଓଏ, ମୋର୍ ଏନ୍ତା ନୁହେଁ, ସେଟା ଜହ ଏ। ଦୁତିକା ବୋଲିଲେ ଶୁଣଲ ସହି, ଗୁପତ କଥାଟେ କହିବି ମୁଇଁ। ଏ ଗୁପତ କଥା ବୋଲେ ଇନ ବସ ଆର୍ କଲା କଲା କରି କହ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର ଲାଗ୍ସି। ପାଖେ ବୁଡ଼ି ବୁଡ଼ି ହେଇଯାଉଛେ ଯେ ରେ। ଦୂରେ ରହେ। ଦୁତିକା ବୋଇଲେ ଶୁଣଲ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମଠାରେ ତାଙ୍କର ବଳୁଛି ମନ ଯେ ସେ ତ ପୁରୁଷ। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ହେ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଉଳ ଯା, ସେ ତ ବାଲ ତକ ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର ମକର। ଭାଇ କ୍ଷେତ୍ର ମନେ ନ କଲୁ ବିଚାର ରେ ସଜନୀ। ଆମେ କେଁ କଥା କହେବାରେ ବୋଲୁଛେଁ। ଦେଖ ତ ଜରା ଭାଇ ଖେଇକେ ମୋର୍ ମଝା ଘର୍ ଭିତରକେ ମୁଇଁ ଡାକି ଆନୁଛେଁ। ନାଇଁ, ନାଇଁ। ମା, କାଲକା ଯାଇଥିଲି ହେ ବାଟେ ପାଏନ୍ ନେଇ ଗୋ। ଦେଖଲି ଯେ ସେ ବାବୁ ତାକର୍ ବାଟ୍ ଦ୍ୱାରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ ଯେ ଭାଇ ଖେଇ ଅଲା ଯୁଗେନ୍ ବିନ୍ ସରମେର୍ ମୋର୍ ଘରକେ ନିଶା ରାତି ଲଣ୍ଠନ୍ କଥା ଧରି। ମାଇଁ ତ ବଲବେ, ତମକୁ କାଣା କନିଆ ବଲୁଛୁ, ମାଇଁ ବଲବେ, ମାଇଁ ବଲବେ। ଭାଇ ଖେଇ ହେଟୁଣା ବୋର ଖେବା ପୋକ। କାଁ ବୋର ହେବା? ମିତା ମାରସତ ଲୋକ କେନ୍ତା କଥା। ନାଇଁ, ନାଇଁ, ଖରାପ କଥା କହୁଛେ ମା। ଭାଇ ଖେଇଟା ବନେ କଥା। ବନେ କଥା ନୁହେଁ। ଆରେ ଭାଇ ଖେଇ, ମୋର୍ ଶାଶ୍ ନନ୍ଦର ଘର୍। ମୋର୍ କାଣା ମୁନୁଷ୍ ନେନ ଯେ ନିଶା ରାତି ଘର୍ ଭଙ୍ଗା କଥା। ତୁମର ମୁନୁଷ୍ ଥିଲେ କାଁ କରବ? କାଁ ହେଲା ଯେ? ବୁଢ଼ା ବର ତେଲ୍ ପିସି ପିସି ମର। ହଏ। ଆର୍ ପିଲା ବର ଏସ୍ କର। ଆରେ ଭାଇ ଖେଇ, ଲୋନ୍ ଫୋନ୍ ଭାଇ ଖେଇ, ଜାଲ୍ ଫୋନ୍ ଭାଇ ଖେଇ, ଯାହାର ବୁଢ଼ା ତାହାକେ ସୁନ୍ଦର। ଇ ଭାଇ ଖେଇ ତ ପିଲା ବର କରି ଜାନିଛେ ଗୋ। ଇ ଭାଇ ଖେଇ ପରର୍ ପିଲା, ପରର୍ ଟୁକେଲ୍ କେ ତ ଲୋନ୍ ଫୋନ୍ କରି ଜାନିଛେ। ଭାଇ ଖେଇ କାନ 10 ଟଙ୍କା, କାନ 5 ଟଙ୍କା ନେନ୍ କେ ତ ଖାଇ ଜାନିଛେ। ଇ ଭାଇ ଖେଇ ତ ଇଟା ବଏସରା ଗୋ। ଇଟା ତୁମର ବଏସରା ଏ। ମା, ମା, କାଁ ବଏସରା ବୋଲଛ? ଇ ପରର୍ ପିଲା, ପରର୍ ଟୁକେଲ୍ କେ ଯେନ୍ ଲୋନ୍ ଫୋନ୍ କରି ବୁଲିଛେ ଗୋ। ହେ ବଏସରାର କଥାଟେ କହି ଦଉଛେଁ, ଶୁନ। ଜାନି ଜାନି ଲୋକର ହେଇଗଲାନ ବଏସରା, କେତେ ବସି କରି ହିସାବ କରବୁ ଦିନ ସାରା। ଯାର ଜାନ୍ତା ବଏସରାଟି କାଁ କରବେ ଗାଁ ସାରା। କାଁ କରବେ? ଜାନି ଜାନି ଲୋକର ହେଇଗଲାନ ବଏସରା। ଏ ତମର ବଏସରା ଏ। ଯାର୍ ଯେନ ପଏସରାଟା ଥିସି, ଆମ ଇ ଗାଁ ଯାକି ଲୋକ୍ ମିଶିକରି ଯାଇକରି ଛଡ଼ାଲେ ହେଲେ ତାର୍ ପଏସରାକେ ଛାଡ଼ବା? ହଟା ଛାଡ଼ମି। ଏ ତ ମୋର୍ ଲକ୍ଷ୍ମୀ ବେପା ନା ଗୋ ମାମୁ। ହଏ, ଖେୟା ନି। ହଏ, ଖେତ ଏତି ଜିଉଛେ, ଖାଉଛେ। ଇ ବେପାରକେ ଯଦି ଛାଡ଼ି ଦେବା, ଦିନର ଦୁଇ ପହରେ ପଟ ପଟ ଭୁକେ ମରିଯିବା। ହେନ୍ତା ଆମର୍ ମାଝି ମାନକର୍ ବି ବଏସରାଟେ ଅଛେ। ଇ ଭାଇକେର୍ ବଏସରା ଯେନ୍ତା ଅଛେ, ଆମର୍ ମାଝି ମାନକର୍ ବି ବଏସରାଟେ ହେନ୍ତା ଅଛେ। କା ବଏସରା କହି ଦେଖ। ମା, କେଁ ବଏସରା ବୋଲଛ? ଛନ୍ କାପଟି କଥା ଜୁଟି ଡାହଚେନ ପରା ବୁଲି। ଛନ୍ କାପଟି କଥା ଜୁଟି ଡାହଚେନ ପରା ବୁଲି। ନିସତ୍ ମାଝି ବା ଠଗରି ଉପର ମୁହିଁ ଚାଲି। ହୋଏ! ଗୁମନି ମୁହିଁ ମୁହଁ ଫୁଲାଇ ପୁଡ଼ି ଯାଉ ତୋର ଘର କରା। ଜାନି ଜାନି ଲୁକର ହେଇଗଲାନ ବଏସରା। ମା, ଇଟା ମାଝିକରଟା ଗଲା ଗୋ। ହୋଏ! ତୁମର ଅଁରାକର ବି ବଏସରାଟେ ଅଛେ। Oh my God! ମା, ଏକଲା ମାଝିକରଟା ବୋଲୁଥିଲା। ଆମର ଏରାକର କାଁ ବଏସରା ଗୋ? ମା, ତୁମର ଅଁରାକର ବି ବଏସରା ଅଛେ। କାଁ ବଏସରା କହି ଦେଖ। କାଣା ବୋଲଛ? ହୋଏ! ମଧୁଆ, ଗଞ୍ଜୁଆ, ଆଫୁଆ, ଜୁଆରି, ବେସୁଆ, ଦାଗି, ଚୋର। ତାକ୍ତରିଆ, ଲୋନ୍ ଫନିଆ, ଯାର୍ ଯେନ୍ତା ସୁର୍। ହୋଏ! ଛନ୍ କପଟା ମଦ ଗରବିଆ, ନିସତ୍ କୁରିହା ଝରମରା। ଜାନି ଜାନି ଲୁକର ହେଇଗଲାନ ବଏସରା। ମା, ଇ ବଏସରା ଆଜିରଟା ନାଇଁସେ ଗୋ। କେଭରଟା? ଇ ବଏସରା ପୂର୍ବ କାଲୁ ରହି ଆସିଛେ। ହେନ୍ତା ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ପାଞ୍ଚଟା ବାପ ନାଁକେ ଧରି ସଭାନେ ବସଉଥିଲା। ଦୁଷ୍ଟିକେ ଦୁର୍ଯ୍ୟୋଧନ କହେଲା ହସି କରି, ହୋଏ! ଧର୍ମର ପୁଅ ଆସଲ ବେଲେ ବସ ଜଲଦି କରି। ଭୀମକେ ବଏଲା ପବନର ପୁଅ ତମକୁ କେତେ ମନ ଧରା। ହୋଏ! ଜାନି ଜାନି ଲୁକର ହେଇଗଲାନ ବଏସରା। ବଏସରା। ଅର୍ଜୁନକେ ବଏଲା ଇନ୍ଦ୍ରର ପୁଅ ବସ ଇଠାନେ। ନକୁଲକେ ବଏଲା ଅଶ୍ବିନୀର ପୁଅ ବସଛୁ ମନେ ମନେ। ସହଦେବକେ ବଏଲା ପଣ୍ଡୁର ପୁଅ କେତେ ହଉଛ ତରା ତରା। ଜାନି ଜାନି ଲୁକର ହେଇଗଲାନ ବଏସରା। ବଏସରା। ଭୀମ ବଏଲା ଗୁଲକର ପୁଅ ବସୁଛୁ ଇଠାନେ। ହୋଏ! ଭୀମ ବଏଲା ଗୁଲକର ପୁଅ ବସୁଛୁ ଇଠାନେ। ଶୁଣି କରି ସଭାର ଜନେ ହସଲେ ମନେ ମନେ। ଇ କଥାକେ ଶୁନି ରଜା ଲାଜେ ହେଇଗଲା ଦରମରା। ଜାନି ଜାନି ଲୁକର ହେଇଗଲାନ ବଏସରା। ଇ ଭାଇକେ ତ ଟୁକେଲ ଦିନୁ ଇ ବଏସରା ରହିଛେ ଗୋ। ଆରେ ହାଛିନି ଛାଡ଼ ବଏଲା। ତା ଛାଡ଼ମୁ ନା ଗୋ ମାମୁ। ହଏ। ହଏ ଗୋ, ଦୁତି ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛେଁ ଆଜ ରେ, ଦୁତି ମୁଖେ ନ ମାଡ଼େ ଲାଜ। ପଲାରେ ଅସତୀ କହୁ ତୁ ଅନୀତି, ପଲାରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ ଲୋ, ଦୁତି ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛେଁ ଆଜ ରେ, ହେ ଦୁତି ମୁଖେ ନ ମାଡ଼େ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୁତା ପାଶେ ମିଲିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୁତା ପାଶେ ମିଲିଲି। 11 ରେବଣ ଆନନ୍ତେ ସଦନ, 11 ରେବଣ ଆନନ୍ତେ ସଦନ, ସେଠାରେ ଭେଟିଲି ରସିକ ରାଜ ରେ, ଦୁତି ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛେଁ ଆଜ ରେ, ଦୁତି ମୁଖେ ନ ମାଡ଼େ ଲାଜ। ରେ ଭାଇ ଖାଇ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୁତା ପାଶେ ମିଲିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୁତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। 11 ଯେ ହେଲା ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା, ଏହିପରି 11 ନମ୍ବରରେ ପଡ଼ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସଲା ବେଲେ ଦେଖିଲି ଯେ ବାବୁ ଛୋଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ଆର୍ ସବୁଦିନ ଛୋଟ ଛୁଆ ଥିବେ। ସେ ବାବୁ ତ ବୋଝ ଖାଇଲା, ଗଛ ଏନ୍ତା ବଢ଼ଲା ନା ଗୋ। ବେଙ୍ଗ ଖାଇକିରି ଡେଙ୍ଗ ହେଲା। ତମେ ଗୁଟକି ଖେଲ ଆର୍ ପୁଟକି ହେଲ। ତମର ନନୀ ଯେ ଖିରି ପିଇଲା, ଚିରି ହେଇଗଲା। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ ରେ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା କହୁଛେ ଆଜ ଲୋ, ଦୂତୀ ମୁଖେ ନ ମାଡ଼େ ଲାଜ। ନା ଗୋ ମାମୁଁ, ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ହେଲା ଯେ ଗାଏର୍ ଯୁଡ଼େ ଆଁଖ୍, ସେ ବାଛୁରୀର୍ ଯୁଡ଼େ ଆଁଖ୍, ସେ ବାବୁର୍ ଯୁଡ଼େ ଆଁଖ୍। ଏହିପରି ଛଟା ଆଖି ଗଲା। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଦଶ ଚରଣ ହେଲା ଯେ ଗାଏର୍ ଚାରିଟା ଗୋଡ଼, ସେ ବାଛୁରୀର୍ ଚାରିଟା ଗୋଡ଼, ସେ ବାବୁର୍ ଯୁଡ଼େ ଗୋଡ଼। ଏହିପରି ଦଶ ଚରଣ ଗଲା, ବେନି ଭୁଜ ମୁଖ ଚାରିଟି ବଦନ। ନା ଗୋ ମାମୁଁ, ଗାଏର୍ ଗୁଟେ ମୁହୁଁ, ସେ ବାଛୁରୀର୍ ଗୁଟେ ମୁହୁଁ, ସେ ବାବୁର୍ ଗୁଟେ ମୁହୁଁ। ବେନି ଭୁଜ ବଲା ବାବୁର୍ ଦୁହି ହାତେ ଯେତେବେଲେ ଗୁରସ୍ ଦୁହୁଥିସନ୍, ସେ ଠେକିକେ ଚେପେକରି ତାକର୍ ଗୁଡ଼େ, ସେ ଠେକିର୍ ଗୁଟେ ମୁହୁଁ। ସେ ଠେକିନୁ ଯେତେବେଲେ ଫେଣଟା ଉଛୁଲିକରି ତଲେ ପଡ଼ିଥିସି, ଇ ତିନି ପୁରକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେ ଯେ ଭାଇ କେବଲା ଯୁଗେନ ବିନସର ମୋର୍ ଘରକେ ଲନ୍ ଫନ୍ କଥା ଧରି କରି ଅଛେ। ହେ ଟୁଣ କିରାବା ଦେଖୁଥା, ହେ ଟୁଣେ ବୋର ଖେବା ଦେଖୁଥା। ଏ ଅବନାକୁ ଧରୁଛି ତରା, ଅମନା ନେଇ ହୁଅ ଏଥର ଲୋ, ଅମନା ନେଇ ହୁଅ ଏଥର। ଅବନାକୁ ଧରୁଛି ତରା, ଅମନା ନେଇ ହୁଅ ଏଥର ଲୋ, ଅମନା ନେଇ ହୁଅ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଜୟ ଅଧମ ଜୟ ଦେବର ବିନୟରେ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା କହୁଛେ ଆଜ ରେ, ଦୂତୀ ମୁଖେ ନ ମାଡ଼େ ଲାଜ। ଅବନାକୁ ଧରୁଛି ତୋର, ଅମନା ନେଇ ହୁଅ ଏଥର। ଅବନା ବୋଇଲେ କି ବିନା ମାତ୍ରା। ମା, ମୁଇଁ ତୁମର ଚରଣ ଧରୁଛେଁ, ତୁମକୁ ଜୁହାର କରିକରି କହୁଛେଁ, ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ମା, ଆମ ନନୀ ଆସୁଥିବେ ନ? ହଏ ଗୋ, ହଏ। କାଣା? ବିହା। ମା, ହେ ବିହା ହେଟା କ୍ୟାନସେଲ ହେଇଗଲା ଯେ, ଆସୁଥିବେ ନ। ମା, ତୁମେ ଲୁକି ଦେଇଥ, ମାମୁଁ ଘରକେ କହ ଯେ ତମକେ ଲୁକେଇ ଦେଇଥିବେ। ଆର୍ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଇଲି ସତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ। କୁହା। କେନ୍ତା ଅଛେ ତମର ଲଘୁଚାପ ହଉଥିଲା ଯେ ବର୍ଷା ଛାଡ଼ଲା କି ନି ବୁଲଛେ? ଅରେ ଗାଁ ସତ ଚାଷୀ ଆଲ ଦେଖିନି ପରବା, ଛାଡ଼ଲା କି ନି ଛାଡ଼ବାର ଯେ। ରୋଡ ରାସ୍ତା କାଦୁଅ। ଏ ଖୁଜି ଖୁଜି ପରା ପରା ଶୁଖି ଗଲା ନ ଚେହେରା। ବହୁ ମୋର ସରମାଲି ଯାଇଥିବା ପରା ବୁଲି। ଖୁଜି ଖୁଜି ପରା ପରା ଶୁଖି ଗଲା ନ ଚେହେରା। ବହୁ ମୋର ସରମାଲି ଯାଇଥିବା ପରା ବୁଲି। ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ହୟତ ମାମୁଁ ଗୋ, ଏ ବହୁ ନାଇଁ ମାନେ ସତେ, କାହିଁ ଗଲା ବହୁ ଗୋ? ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ? ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ? ମାମୁଁ ଗୋ, ଡାକ ଦେଲେ ଶୁନବେ ଗୋ? ହାଁ? ଶୁନବେ ତ? ସତେ ବସନ୍। ଶୁନବେ କି ଶୁନବେ ରେ ରଇଖିଆ? ଶୁନବେ ଗୋ? ମାମୁଁ ଗୋ, ହେନ୍ତା ହେଲେ ଡାକ ଦେମି ଯେ ନାଲୋ ବହୁ। ଆର୍ କେନ୍ତା ଡାକଲେ ଶୁନବେ ବୋଲଛେ? କଣ୍ଠ କେତେ ପ୍ରକାର ଜାନିଛୁ ଭାଇ? କେତେ ପ୍ରକାର ଅଛେ ଗୋ? କଣ୍ଠ ହଉଛେ ଦୁଇ ପ୍ରକାର। ଆଗୋ, କେନ୍ କେନ୍ଟା? ଗୁଟେ ହଉଛେ ମାଧୁର୍ଯ୍ୟ କଣ୍ଠ। ଆର୍ ଗୁଟେ? ଆର୍ ଗୁଟେ ହଉଛେ ମଲ କଣ୍ଠ। ବୋଇଲେ ମୁଇଁ କେନ୍ଥି ଡାକ ଦେଲି? ଇଟା ମଲ କଣ୍ଠ ଥି ଡାକଲୁ ଚେର ମେଠେଇକିରି। ହେତି ଲାଗି ନାଇଁ ଶୁନଲେ। ମାଧୁର୍ଯ୍ୟ କଣ୍ଠ ଲଗା ଟିକେ, ହକ ହକେଇକି ଡାକ। ଅରେ ତାପରେ ଯାଇକିରି ଶୁନବେ। ନାଇଁ ହେଲେ ନାଇଁ ଶୁନ। ବୋଇଲେ ଆର୍ ଗୁଟେ ଡାକ ଦେମି। ହଁ। ଯେ ନାଲୋ ବହୁ। ମାମୁଁ ଗୋ। ଏ ସାଇକିଲ ରାଇ ଯାଇ। Oh my God, I love you. ଆର୍ ଯେତେ ନାଚିଲେ ବି ନାଇଁ ଘରେ ମୁଇଁ। ବୋଲା ରେ କୁହା। ହେ ଆର୍ ଯେତେ ନାଚିଲେ ବି ନାଇଁ ଘରେ ମୁଇଁ। ମାମୁଁ ଗୋ, ଏ ପଦମପୁର ନନି ମୁଇଁ ଚକରାଟି। ତମେ ସେ ପଦମପୁରେ। ଓଏ ଗୋ। ଆସିଗଲା ମୋକେ ଡାକ। ଏ ଗଞ୍ଜା କୁକୁରା ଡାକିଲା ରାତି ଗୋ ଆମର ପରାତି। ତୋତେ ଗଞ୍ଜାକେ ଦେଖିଲେ ଡର ନାଇଁ ଲାଗେ? ଆରେ ଗାରସୁଆ। ନାଇଁ ଡର। ଏ ସାଇକିଲ ନାଇଁ ଯାଇ। ଏ ସାଇକିଲ ନାଇଁ ଯାଇ। ସାଇକିଲ ନାଇଁ ଯାଇ। କେତେ ନାଚିଲେ ବି ନାଇଁ ଘରେ ମୁଇଁ। କେତେ ନାଚିଲେ ବି ନାଇଁ ଘରେ ମୁଇଁ। ମାମୁଁ ଗୋ, ଏ ପଦମପୁର ନନି ମୁଇଁ ରେ ଚକରାଟି। ଏ ଗଞ୍ଜା କୁକୁରା ଡାକିଲା ରାତି ଗୋ ଆମର ପରାତି। ଏ ଗଞ୍ଜା କୁକୁରା ଡାକିଲା ରାତି ଗୋ ଆମର ପରାତି। ଗୁଟେ ତ ଗୋ। ଅଫର ପାଇଲୁ କାଁ? ହଏ ଗୋ। ନାଇଁ, ହେଇଥିବା, ହେଇଥିବା। ଡବଲ ସିମ୍ ଲଗେଇଛୁ ଭା। କାଁ ହେଇଛେ? ଡବଲ ସିମ୍ ଲଗେଇଛୁ। ଭାଗ ରେ ଗାଁର ଶୁଆ। ମାମୁ ଗୋ, ହେ ନାଚଟା ନେ ପାଇଛେ ଛୁଆ। ମାମୁ ଗୋ, ଏ ମୋର୍ ଛୁଆ କାହାକେ ବଲବା ବୁଆ ରେ ଚପ୍ କରାଟି। ହେ ଗଲା କୁକୁରା ଡାକିଲା ରାତି ଗୋ ଆମର୍ ପରାତି। ମାମୁ ଗୋ, ଆର୍ କେ ଡାକମା ଗୋ? ସତ୍ କଥା ଗୋ। ହଁ ଗୋ। ଯେ ନାଲ ବହୁ। ମାମୁ ଗୋ, ମା କାଇଚେ ଶୁନୁଛନ୍ ଗୋ। କେତେବେଲେ କେନ୍ କଥାରେ ମାନ୍ଧାତାର ଢୁଲିଆ ଖାଉଛେ ଖୁଦ୍ ଲେଥା ରେ। ଆର୍ ଭୁରି ପେନ୍ କେ? ସତେ ବସ। ମାମୁ ଗୋ। ଆର୍ କେ ଡାକି ଦେଖମା। ହଏ ପୁତା। ଯେ ନାଲ ବହୁ। ବୁଆ, କେ ଗୋ ଇଟା? ଏ ମା, ମୁଇଁ ବହୁବାଲି କେଁ ବୋଲଥିଲି। କିଏ ସେଇଟା? ଆମର୍ ନନୀ ହେ। ତମର୍ ନିନି? ହଏ ଗୋ। ବୁଆ, ତମର୍ ନିନି କେ ପରେ ଛୁଆ ହେଇଥିଲା। ଆରେ ଗାଡ଼ସା, କାଁ ହେଇଥିଲା? ଛୁଆ ହେଇଥିଲା। ନା ଗୋ, ସବୁଦିନେ ମୁଇଁ ଛୁଆ ତିନର ବଡ଼ ନାଇଁ ହେତି ନ। ତୁଇ କାଣା ଖାଉଛୁ ରେ ମା, ଏନ୍ତା ବଢୁଛୁ ଯେ? କାଣା ଖାଉଛୁ ବୋଲୁଛ? ହଏ। ଭିଟାମିନ୍। ଭିଟାମିନ୍। ଏ ଗାଡ଼ସା, ଭିଟାମିନ୍। ଭିଟାମିନ୍। ନାଇଁ ଗୋ, ଭିଟାମିନ୍। ଓହୋ, ଭିଟାମିନ୍। ହଏ ଗୋ। ମୁଇଁ ଯେ ଭିଟାମିନ୍ ଖାଉଛେ କାଁ ରେ, ଏନ୍ତା ସୁନ୍ଦର ଦିଶୁଛେ ଯେ। ମନେ ଜାନିଛୁ ରୋଇ ଖିଆ। ନା ଲୋ ବହୁ। ଏ ଆମର୍ ଘରକେ କିଏ ଗୁଟେ ଆଇଛେ ବୋଲୁଛେ? ମା, ଆମର୍ ଘରକେ କିଏ ଗୁଟେ ଆଇଛେ? ହଏଲ। ନାଇଁ ତ। କିଏ ନାଇଁ, କିଏ ନାଇଁ ତ। ମାମୁ ଗୋ। ବିଦ୍ୟାଲୟ କିଏ ନାଇଁ। ସତେ। ତୋର୍ ମୁଡ୍ ଖାଇମି, ତୁଇ ମୋର୍ ଗୋଡ୍ ଖାଇମି। ମୁନୁଷ୍ ମୁଡ୍ ନାଇଁ ଖାଇବ ଗୋ, ପାଗଲ ହେସ। କିଛି ନାଇଁ ହାୟ ଲାଗବା। ମାମୁ ଗୋ, ମୁଇଁ ଆଚ୍ଛା ଶୁନଲି ଭାଇ କେ ସେ କଥା ହଉଥିଲା ଯେ ଗୋ। ଏ ଦେଖ, ତମର ଛୁଆ ପଲେଇ ଆଲା ଯେ। ହଏ, ଆବାନି। ତୋତେ କେନ୍ତା ଲାଗା ଗାଡ଼ସୁଆ? ମାମୁ ଗୋ, ତାକର ବାପା ଘରେ ଅଛନ୍। ହାୟ। ଆଗୋ, ପୁରା ସତେ କେହନି ଆସି। ହଏ। ଏ କିଏ ଆସିଛେ କାଏ ରେ ବହୁ? ଏ କିଏ ଆସିଛେ କାଏ ରେ ବହୁ? ଏ କଥାବାର୍ତ୍ତା ହେଉଛୁ ଯେ। ହେବା ନାଇଁ, ହେବା ନାଇଁ, ହେବା ନାଇଁ। ମାମୁ ଗୋ, ଏ କାହାର ସାଙ୍ଗେ ଏତ୍କି ରାତି? ଏ କାହାର ସାଙ୍ଗେ ଏତ୍କି ରାତି? ଭାଇ ଖାଇ କଥା ହେଉଛୁ ଯେ, ତୁଇ ତ ମଜା ମାରୁଛୁ ଯେ। ଓ, ଯାହାର ସାଙ୍ଗେ କଥା ଟିକେ ଲାଗଲେ କି ନାଇଁ ଲାଗଲେ, ପଟ୍ ହିସଲେନ କାରେ ତୁଇ। ତୁଇ ତ ଜାନିଛୁ ମୁଇଁ ହିସଲେନଟା ବୋଲି କରି, କାଁ ସେ ନି କହବାର୍ ଗୋ? ସତେ ହସ। ଏ କିଏ ଆସିଛେ କାଏ ରେ ବହୁ? କିଏ ଆସିଛେ କାଏ ରେ ବହୁ? କଥାବାର୍ତ୍ତା ହେଉଛୁ ଯେ। କାହା ସାଙ୍ଗେ ଏତ୍କି ରାତି, କାହା ସାଙ୍ଗେ ଏତ୍କି ରାତି, ଭାଇ ଖାଇ କଥା ହେଉଛୁ ଯେ, ତୁଇ ତ ମଜା ମାରୁଛୁ ଯେ। ମାର୍ ତତେ ଖୁଆଇମି, ଆହା ମୋର୍ ଗେଲେଇ ବହୁ, ଆହା ମୋର୍ ଗେଲେଇ ବହୁ। ଏ ଦାଦା କରିଦେବା ତତେ ସାରା, ଏ ଦାଦା କରିଦେବା ତତେ ସାରା। ମନେ ତୋର୍ କାଣା ଭାବୁଛୁ ଯେ, ମନେ ତୋର୍ କାଣା ଭାବୁଛୁ ଯେ। ମାମୁ ଗୋ, ଏ ଢବା ଭିତରେ ବସି କରି, ଢବା ଭିତରେ ବସି କରି, ଭାଇ ଖାଇ କଥା ହେଉଛୁ ଯେ, ତୁଇ ତ ମଜା ମାରୁଛୁ ଯେ। କିଏ ସେ ନାଇଁ କହ କେଁ? ଖୋ, ଖୋ, ଖୋ। ମା, ମୁଇଁ କେନ୍ ଠାନେ ଟିକେ ବସିଦେଲେ, କି କେନ୍ ପାଞ୍ଚଟା ମାଇଝିର୍ ସାଙ୍ଗେ ପାଞ୍ଚ ପଦ କଥା ହେଇଦେଲେ ଗୋ। ହଏ! ଆମ ନନୀର ଜୀବନଟା ବିଲକୁଲ, ବିଲକୁଲ ନାଇଁ ସହେ। ଇ ପଟ ହିସଲେନ, ପଟ ହିସଲେନ ତାଇ। ହେବି ନାଇଁ। ହେବି ନାଇଁ। କି ସଉତା? ସେ ଦଶରା ମସିଆ କୁକୁରକେ ପାଲେ ପାରବର, ଇତାକେ ନାଇଁ ପାର। କାଁ ହେଲା ଯେ? ସେ ଦଶରା ମସିଆ କୁକୁର ଦେଖବୁ ତ, ଜବି ଦୁଇ ପଟ ଯାଉଥିବେ। ହଏ। କେନ୍ତା ଯାଉଥିସନ୍ ଜାଣିଛୁ କେଁ? କେନ୍ତା? ଆର୍ ପଟେ ଆଲମାଲ ପଜାଡ଼ା ପଲେଇ ପୁଲା ଗଲା। ହେଟା ପଟେ ଦାଁତ କିଜରାଲା ନ। ସେ କୁକୁର ଯେନ୍ତା ହଉ କି ନିର୍କାରସା, ତୁଇ ତ କୁକୁର ବେଗି ହଉଛୁ କହେଲା। ମୁଇଁ ତ ଭଗବାନକେ ଦୁଆ ମାଗୁଛେଁ, ମତେ ଆର ଜନମରେ କୁକୁର ଜନମ ଦେ। ଇହାଦେ ହେଲେ କୁକୁର ହେଇଯାନି ଯେ। ଆର ଜନମରେ କୁକୁର ଜନମ ଦେ ଯେ ମୁଇଁ ଆର୍ ଗୁଟେ କୁକୁରର ପଛେ ପଛେ। ଇ ତ ହେନ୍ତେ ହି କୁକୁର ରେ ଗାଡ଼ ସୁଆ। ଯେନେ ଖାଇଲେ ଖାଇଲୁ ଆର୍ ଯେନେ ଶୁଇଲେ ଶୁଇଲୁ। ସତେ ଇହାଦେ କିଏ ଟେନସନ ଦଉଛେ ସେ? ମା, କେ ଆସିଛନ୍ ଜାନିଛ? କିଏ ଲୋ? ସେ ଗୋପପୁରର ଆମର ଦୂତୀ ମକର ନାଇଁ କେଁ ଲୋ? ହଁ। ମା, ସେମାନେ ଆସିଥିଲେ ଯେ ତାକର ସାଙ୍ଗେ ବସିକରି ଦୁଃଖର ସୁଖର ପାଞ୍ଚ ପଦ କଥା ହେଇ ଦଉଥିଲେ। ମାମୁ ଗୋ, ମୋର ଦୂତୀ ମକର ଆଇଛନ୍। ମା, ହେ ଭାଇ, କେ ଏତ୍କି ରାତି କାହିଁ ଆଇଛେ ଗୋ? ମୋର ଏରା ମକର ବି ଆଇଛନ୍। ମା ଗୋ, ସତ୍ କଥା ଗୋ, ବର୍ଷା ହେଇଛେ। ତଲେ କେତେ କାଣା ବାହାରିବେ ନାଇଁ କେଁ? ହଁ ଗୋ। ନା ଲୋ ବହୁ। ସରିଲେ ଦେଖାବେ, କାଁ କରବେ? ଚିହ୍ନବେ? ଯେ ଡାକ ଦେଲେ ଶୁନବେ? ହଏ। ବୋଲେ ଡାକ ଦେମି। ଡାକି ଦିଅ। ଯେ ନା ଗୋ ଦୂତୀ ମକର। ଚାରେ ଫୁଲଚୁହି। ମା, ବୁଢ଼ା ବୁଢ଼ୀ ହେଲେ ନା ଗୋ। ଧୀରେ ଧୀରେ ସିନେ ଆବେ ଗୋ। ଏ ମା, କାଁ କରବୁ? ତୁମର ସେ ଏର୍ରା ମକର ନେ ପିଟି ଦେଇଛେ କାରେ ହେତାର ସେ ପାନ ପେଟେ। ମା ଯେ କେନ୍ତା ହେଇଛ? ତାର ପେଟ ଚିଉଁଛି ପରେ ଛଡ଼କେ ଘନେକେ ହା, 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 ହା। ମା ଚିଉଁଛେ। ହଏ। ଯେ ଡାକ୍ତରଖାନା ଲେଖା ନି ନେଇଥି ତ କେଁ? ଏଟାକେ ଡକୁମେଣ୍ଟ ଦେଖାବାକେ ପଡ଼ବା। ଯେ ନା ଗୋ ଦୂତୀ ମକର। ଓ କଲେ। ନା ହୋ ମକର। ଏ ତୁମର ଘର ଆଡ଼େ କେନ୍ତା କେନ୍ତା ବୋଲଛେ? ଆମର ଆଡ଼େ ସଲ୍ ସଲ୍ ଗୋ। ନା ରେ ରୋଇଛା, କାଣା କେ ସଲ୍ ସଲ୍ ବୋଲସନ୍ ଗୋ? ବର୍ଷା ହଉଥିଲା। ଯେ ଛାଡ଼ଲା ନ ବୋଲସନ୍। ହେଟା ନ ସଲ୍ ସଲ୍। ଭଲ୍ ଭଲ୍ ବୋଲସନ୍, ସଲ୍ ସଲ୍ ପରେ ବୋଲସନ୍ ଗାଡ଼ ସୁଆ। ନା ହୋ ମକର, ଏ ତମକେ ଉଲଗିଟେ ହଉଛେ। ଏ ଆମେ ସୁତେଇଛେ। ଉଲ୍ଦି ହଉଛେ ବୋଲେ ଛୁଆ ଲୋକ୍ ଦିନ ପଡ଼ି ପୁଡ଼ା ଯିବୁ। ହଏ, ମୁଇଁ ଉଲ୍ଦି ହଉଛେ ବନେ ନା ଗୋ। ମା, ମୋର୍ ମକର ଘରେ କେତେ ଦିନ ମୁଇଁ ଏଚକା ଦେଖଲି ଗୋ, ଯେ ମୁଡ଼ିଆଟେ ମାରୁଛେ ବଏଲି। କାଣା ସେ ବୁଝିଲ ଗୋ? ଉଲ୍ଦି ହଉଛେ ବୋଲେ ପଡ଼ି ଯିବ ରେ। ହେଥିର୍ ଲାଗି କୁହାସି କାନେ ଜଡ଼ା ତେଲ୍ ଦେଇ ହବ। ନେଲେ ଭୁଲଟୁ ବାଣ ଲେ କାନେ ଦେଇ ହବ ଶୁଭା। ହଁ। ନା ହଁ ମକର। ଏ ଦେଖ, ଉଲ୍ଗିଟେ ହଉଛେ। ଭଲେ ତ, ତଲେ ତ, ନୂଆ ବନ୍ଧର କଇଁ, ବାବୁ ହେବା କି ନନୀ ହେବା, ଆମର ଟୁଲିଆ କବା ପାଇ। ଉଠ। ଗୁଟେ ଦେମି ଗାଡ଼। ଇ ବି ତ ଫୁଟାଲେ ହେବା ଗୋ। କରେ କାହେ ସେ ଛିଲା ଯେ? ନି ଛିସନ୍, ଏରା ମକର ବଲବ, ଦୁରିଆ ନୁମେନ୍ କରବ। ଆର୍ ତମେ ସେ କେନ୍ତା ଛିସ? ମୁଇଁ ନାଇଁ ଛିମି। ଆର୍ ମୁଇଁ ଛିଲେ କାଁ ହବା? ତୁମେ ଛିଲେ ଖର୍ସି ପାନ୍ ଗୁଲି କରି ପିଇବ। ବୋଲେ ଦୁରିଆ ନୁମେନ୍ କରବ। ଦୁରିଆ ନୁମେନ୍ କରବ। ଏମାନେ ବନ୍ଧୁ ସନ୍ଧି ଲୋକ୍ ଯେ ଛିସନ୍। ଯେ ନା ଗୋ, ଉଧର ବାପା। କାଁ ହେଲା ଗୋ? ଭାଲୁ ଅଛେଁ ଗୋ। କ୍ୟା ବୋଲି କରି ଗୋ? ହଁ। ହଁ, ତାର ବୁଆ ଗୋ ଯତ ଧରି କରି ଆବା କା। ଆଗୋ। ଆଗୋ। ତୁମର ମେଜି ମକର ଆଇଛନ୍। ନା ଗୋ, ଉଧର ବାପା। ଆଗୋ, ଉଲକିଟେ ହଉଛେ ଦେଖ। ଚିତ୍ରଙ୍ଗ ବଲି ପୁତ୍ରଙ୍ଗ ମାରେଗା ଭଂ ଭଂ, ଖେଚେଗା ଦମ ଦମ, ଆଇ ଛାଡ଼ୁ, ବାଇ ଛାଡ଼ୁ, ଆର୍ ତମର ବହୁ ତମର ମୁହେଁ ପାଡ଼ୁ ଉଠ। ବାପରେ ଗାଡ଼ୁଆ। ହୁଏ ଗୋ, କେନ ପାଠ ପଢ଼ିଛୁ ତମେ? ମେ, ମେ। ମେ, ମେ। ବୋଲେ ଛେଲ୍ ଚରଉଥିନି ଗୋ। ହେଥିର୍ ଲାଗି ଜହ ଶିଖିଛୁ ଗୋ, ଛେଲ୍ ଚରାଲୁ ବୋଲି କରି। ପୋଡ଼ ପୁଡ଼ା ହେଲେ ଚରେଇଥିତୁ ବୋଲେ ଜହ କଣ ଟିକେ ଶିଖିଥିତୁ ହେଲେ। କାଣା ପୋଡ଼ ଚରାବୁ ବୁଆ, ପାନ୍ କେ ସମଲେ ବାହାରନ୍ ନି। ନା ଲୋ ବହୁ। ଏ ମକର। ତାଙ୍କର ଘରେ ଏତ୍କି ରାତି କାହିଁ ଆଇଛନ୍ ବୋଲୁଛନ୍? ମା, କାହିଁ ଆସିଛନ୍ ବୋଲଛ? ହଏ। ସେ ଗୋପାପୁରର ତୁମର ମାସି ପୁଅ ନାଇଁ କେଁ ଲୋ? ସେ ଛୋଟଟା? ହଏ। ଏ ମା ଯେ, କାଁ ହେଲା? ମା, ସେମାନେ ଗେଲେ କହେଲେ କି, ଲାଲେ କହେଲେ ଯେ ତାକର କଥାକେ ଛାଡ଼। ହଁ। ସେମାନଙ୍କର କଥାକେ ଧରିକେ ଦେଖ ତ, ଇ ଭାଇକେ ଏତେ ନିଶା ରାତି ଆମର ଘରକେ ନେଇଛେ ଯେ। ନା ରେ ଭାଇକେ। ହଁ, କାଁ ସେ କହେବେ? ମୋର୍ ଗୁଟେ ବୋଲି ନାନୀ, ନା ଗୋ ନାନୀ। ଆହା। ହଁ, ତା ଖାଇ ପାଲା ବୋଲ, ହାତୁ ଗଲା ଲାଖ ଆର୍ ସକାଳ ପାଲେ। ତମରଟା ତମକେ ଚିଉଛେ, ଆର୍ କାର୍ ଭେ ପୁକେ ତୁମେ ଖାଇବ? କାଏଁ ଚିଆବା? ୱା ଗୋ, ତମରଟା ଜୀବନ ଏ। ବଲଦ। ୱା ଗୋ, ବଲଦ। ରକତ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ଭାଇ। ନା ଗୋ ଭାଇ। ନା ଗୋ ଭାଇ। ଏଇ, ଇ ପରହର ପିଲା, ପରହର ଟୁକେଲକେ, ଇ ଲଣ୍ଠନ ଜିବିକାକେ ଛାଡ଼ି ଦିଅ। ୱାନ୍ କାମ କର ଯେ, କେତେ ଦିନ ଯାକେ ଜିଇବ, ଖାଇବ, ଲାଷ୍ଟ ଯିବ। ସେ ଖରାପ କାମ। ଏଟା ବନେ କାମ କରୁଛ। ଏନ୍ତା କାମ କଲେ କାଣା ହେସି ଜାନିଛ? କିରା ବୋର ରଖେକିରି ଜଲଦି ମରସନ୍। କାଣା ହେସି ଯେ ନାଇଁ ଜାନି? କାଣା ହେସି ଯେ ଶୁଣୁଥ। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ପାପ ପୁଣ୍ୟ କିଛି ବିଚାର ନ କରି, ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମିଛ ସଂସାର କେ ନୁହେଁ କାହାର, ଏ ଭେଖେ କେତେ ଦିନ ଜିଇଁଥିବୁ? ସବୁଦିନ ଜିଇଁଥିମି। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କାଁ ବୋଲି? ରାମ ଭଜ ଭୈୟା ଶ୍ୟାମ ଭଜ। ବୋଇଲ। ସକଳ ପାପ ତୁମ୍ହାରି ହୃଦୟ ତେଜୁ। ଆହା। କୋଟି ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମ କେ ହୃଦୟ ଧର। ହଏ। ମଲା କାଲକେ ଭଗବାନର ନାମକେ ଜପବାର କଥା। ମଲା କାଲକେ ଇ ଭାଇ ଖାଇ, କେନର ପିଲା, କେନର ଟୁକେଲ, କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତେନ୍, ଦେରେନ୍, ଜେଠେନ୍, ଭେବ, ନାତେନ୍, ଟୁଣେଇ, ପେତେନ୍, ଲଗା, ଲୁତ୍ରି, କୁଟେନ୍, ମୁତ୍ରି, ଚୁନ୍ନି ବହୁ, ଇନର କଥା ସେନେ କହ ଭାଇ। ଠିଆ ଲାଟ ଗୁତେ ସୁର ସୁତର ନେଇ ମିଲତା। କାଲିରି ତାକେ ମୁଇଁ ହସ୍ପିଟାଲରେ ଦେଖେଇଛେ। କେନ୍ ଡାକ୍ତର ନ? ମା ଗୋ, ପଶୁ ଡାକ୍ତର ଦେଖେଇଛ। କଢ଼ ମଲିକିଆ ଫୁଲ ତ। ଏ କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଟିପେ ଗିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଟିକେ ପିଲାର କଥା। ଏ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ ହେସି ତାହିଁ ତ ଲୋ ତାହିଁ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ ହେସି ତାହିଁ ତ ଲୋ ତାହିଁ ତ। ଆର୍ ଇ କଥା ଜାନଲେ କିନି ଘରେ ବଲବେ ଆମର୍ ନିନିଦା, ଭାଗ ରେ ଭାଗ। ହଁ ତ ଭଲ୍ ହେବା, ନା ଗୋ ମାମୁ। ପଲାବ ନା ଗୋ। ଏ ଭେଖେଇ ଆର୍ ଘରେ ମତେ ନାଇଁ ରଖତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଟିକେ ପିଲାର କଥା, ମାଛୁଆ ପିଲାର କଥା। ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲି କିଆ ଫୁଲ ତ। ଏ ଭାଇ, ଖାଇ ଆମେ ନାଇଁ ଯାଉଛା। ତୁମେ ନାଇଁ ଯାଅ? ନାଇଁ। ଇ ଥରେ ଚାଲ, ତମକୁ ଜୁହାର କରୁଛୁ। ତାର ବିଲକୁଲ ନାଇଁ ବୋଇଲି। କେଭେ ନାଇଁ ଯିବ? ତାର ବିଲକୁଲ ନାଇଁ ଯାଉ ବୋଇଲି ଯେ। ସତେ ନାଇଁ ଯାଅ? ନାଇଁ। ସେ ବାବୁକେ ଜର ଆନୁଛେ, ତେତେଲ ଆମ୍ବୁଲ ଧରେ ଯେ ଚଟେଇ ସୁରତ ଲଗା ଆଁଖି ଦେଖବାର ପଲେଇ ଆସବ। ଆମର କେଁ ଗଲା, ସେ ପିଲାକେ ଜର ଆନଲେ, କି ମରିଗଲେ, କି ଉଚକି ହେଲେ, କି ଆଁଠେ ପାନି। ନାଇଁ, ନାଇଁ, ସେ ପିଲା ମରିଲେ ତମକୁ ଭଲ ଲାଗ୍ବା? ଆମର କାଁ କାଣା ଯିବା? ତୁମର କିଛି ନାଇଁ ଯାଏ? ତୁମର ଭଞ୍ଜା ବସିଲା ଲୋକ ପରେ ତମକୁ ଆହା ବି ନାଇଁ ଲାଗ୍ବା। କିଛି ନାଇଁ ଲାଗେ, କାହା ବି ନାଇଁ ଲାଗେ, ଆମେ ନାଇଁ ଯାଉଁ, ଯାଅ। କିଛି ନାଇଁ ଲାଗେ? ନାଇଁ। ମରିଗଲେ ତମକୁ ଭଲ ଲାଗ୍ବା? ଛି ରେ, ଆମେ କାଣାକେ ପସ୍ତାମୁ? ପିଲା ବର ଏସ୍ କର, ଏସ୍ କରବ। ଯାଅ ନାଇଁ ଯେ ଏସ୍ କର, ଭାଗ ଜଲଦି ଯାଅ, ଆମେ ନାଇଁ ଯାଉଁ। ସତେ ନାଇଁ ଯାଅ? ନାଇଁ। ନା ଗୋ ମାମୁଁ, ନାଇଁ ଯାଉଁ ବୋଲଛନ୍। ଆର୍ କାଁ କର୍ମା ବୋଲ? ଜଣେ ନାଇଁ ବୋଲେ ସେନ କାଁ ଉଷ ଲଗାବ? କିଛି ଉଷ ନାଇଁ ନବ। ଦୁତିକା ବୋଇଲେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା ପର ଘିଚିବା ବୁଢ଼ା।